ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ, ମୁଇଁ ବି ଭଲ୍ ଅଛେଁ। ଇଟା ହଉଛେ କିନି 28 ତାରିଖର ଦିନ, ମାନେ 28 ତାରିଖ ଆଜକା। ଆଉ ଆଜକା ଇଟା ଆମେ ଯାଉଛୁଁ ଇଟା ମାଏଟକୁଡ଼ି। ଆଉ ମାଏଟକୁଡ଼ା ଇଟା 28 ତାରିଖ ଦିନ ସକାଲେ ହିଁ ଯିବାର ଥିଲା। ତ ଇଟା ଟାଇମ୍ ହେଇଗଲାନ 10 ଆଡ଼କେ, 10 କି 9:30 ହେନ୍ତା ଟାଇପ୍‌ର ହଉଥିବା। ଘଡ଼ି ଗୁଡ଼ା ଆଉ କିଏ ଦେଖୁଛେ, ଏନ୍ତା ଭିଡ଼ ଭଡ଼କା ଥି ଟାଇମ୍‌ର ତ ଜନା ହିଁ ନା ପଡ଼ବାର୍। ତ ଇଟା ମତେ ଇଟା ଡଲା ବହୁଛନ୍, ଫର୍ଲା ଡଲା ଯେନ୍ତି କି ସବୁ କିଛି ରଖା ହେଇଥିସି। ଆଉ ସେଟା ମାନେ ଆଉ ସଭେ କହୁଛନ୍ ଇଟା କେନ୍ତା କେନ୍ତା କରବ, ଏନ୍ତା କରବ, ସେନ୍ତା କରବ, ମାନେ ବତଉଛନ୍। କାଏଁ ବେଲେ କେହି ବି ବଡ଼ ଲୋକ୍ ନାଇଁ ଯିବାର୍ ଆମର୍ ସାଙ୍ଗେ, ଆମେ ଖାଲି ଯାଉଛୁଁ ପାଞ୍ଚ ଛଅ ଲୋକ୍। ତ ବେସ୍, ଆଉ ବଜା ବୁଜି ହେନ୍ତା କିଛି ନା କରି, କାଏଁ ବେଲେ କାଣା କହେମି ଆଉ, ପଇସା ପତର ଟିକେ ଅସୁବିଧା ଥିଲା, ତ ବଜା ବୁଜି ହେନ୍ତା କିଛି ନା କରି ଆମେ ଏନ୍ତା ନ ଘଣ୍ଟ ଶଙ୍ଖା କାଣା ବଜେଇ ବୁଜା କରି ଯିମୁ ଇଟା। ତ ଇଟା ଦେଖୁନ୍, ଆମେ ବାହାରି ଗଲୁନ ଇଟା ଯିବାର୍ ଲାଗି। ଆଉ ଇନୁ ଟିକେ ବହୁତ ମାନେ ବନେ ଟିକେ ଦୂର୍ ପଡ଼ସି, ଯେନ ମାଏଟକୁଡ଼ା ହେସି କିନି, ବହୁତ ଟିକେ ଦୂର୍ ପଡ଼ସି, ଯେନ୍ତା କି ଆମେ ବେଲପାହାଡ଼ର ଯେନ୍ ଚକ୍ ନାଇଁ ଥିଲା କେଁ, ଯେନ କି ଆମେ ଉତରିଲୁ ବସ୍ ଷ୍ଟାଣ୍ଡ, ତ ହେଇ ପାଖାପାଖି ପଡ଼ସି ସେ ଜାଗାଟା। ତ ଚାଲି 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 ପୁରା ଅଥା ଲାଗିଗଲାନ। ଆଉ ବହୁତଟି ମାନେ କାଣା କହେମି, ବେଶୀ ଲୋକ୍ ତ ଆସି ନାଇଁ, ଆପଣମାନେ ଦେଖୁ ବି ଥିବେ, ଚାର୍ ପାଞ୍ଚ ଲୋକ୍ ହିଁ ଆମେ ଯାଉଛୁଁ। ଆଉ କେତେଟା ଜିନିଷ୍ ଏନ୍ତା ଥିଲା ଯେନ୍ଟା କି ଆମେ ନେବାର୍ କେ ଭୁଲି ଯାଇଥିଲୁ, ପଛେକା ଫିର୍ ତାହାକୁ କହେଲୁ କି ଆଇନ୍ ଦିଅ ବୋଲିକରି ଫୋନ୍ କରିକିରି। ତ ବସ୍ ଏନ୍ତା। ଆଉ କେତେଟା ଏନ୍ତା ଜିନିଷ୍ ବି ଥିସି ଯେନ୍ଟା କି ବିହା ବରପନ୍ ଥି କିନି ଭୁଲି ଯାଏସି। କେତେଟା ଏନ୍ତା ଜିନିଷ୍ ଥିସି ଯେନ୍ଟା କି ମାନେ କି ନେଇକିରି ଯିବାର୍ଟା ସୋର୍ ନାଇଁ ହୁଏ, ମାନେ ଏତ୍କି ଭିଡ଼ ଭଡ଼କା ଥି ସେ ସବୁ ଜିନିଷ୍ଟା ଟିକେ ଇଆଡ଼୍ ସିଆଡ଼୍ ହେଇ ନ ଯାଏସି। ତ ଦେଖୁନ୍, ଇଟା ଗୁଟେ ବରଗଛ୍ ଏ, ଯେନ କି ପ୍ରାୟ ଇମାନେ ମାଏଟକୁଡ଼ା ଥି ପୂଜା ପାଠ କରିକିରି ଇନୁ ହିଁ ନିଆ ନୁଇ କରସନ୍ ମାଏଟ୍। ଆଉ ପୁନମ୍ ନାନୀ, ମାନେ କି ମୋର୍ କାକିର୍ ନାନୀର୍ ଝିର ବିହାରେ ବି ଆଇଥିଲୁଁ କିନି, ବେଲେ ଇନୁ ହିଁ ନିଆ ହେଇଥିଲା। ତ ସମକିରର୍ଟା ଇନୁ ହିଁ ନିଆ ହେସି ବୋଧେ। ତ ଇଟା ଝାଙ୍କର୍ ବଲସନ୍ କି କାଣା ବଲସନ୍ ଯେ ସେଟା କାଲୁ ବଲସନ୍। ଆଉ ତାପରେ ଇଟା ପୂଜା ପାଠ କରୁଛନ୍, ଆଉ ଆମେ ଇଟା ଠାଡ଼ ହେଇଛୁଁ ବେଲେ ଟିକେ ଭିଡିଓ ଗୁଡ଼ା ବି ସୁଟ୍ କରିଦଉଛୁଁ। ଦେଖୁନ୍, ଆଉ ମୋର୍ ମାମୁର୍ ଝି ମାନେ ଆସିଥିଲେ, ମୋର୍ ଘର୍ ପାଖର୍ ଯେନ୍ ମୁଇଁ ବାହ୍ମଣ ଘର୍ ନାଇଁ ବଲସିଁ କେଁ, ସେ ବହୁଟେ ଆସିଥିଲେ। ସଭେ କହେସନ୍, "ଦିଦି ବାହ୍ମଣ ଘର୍, ବାହ୍ମଣ ଘର୍ ବଲସ ଯେ, ତୁମେ ବାହ୍ମଣ ନୁହଁ କେଁସି?" ବୋଲିକରି। ତ ବାହ୍ମଣ ମାନେ ବାହ୍ମଣ ଟାଇପ୍‌ର, ଯେନ୍ତା କି ବୈଷ୍ଣବ ବି ଗୁଟେ ବାହ୍ମଣ କାଷ୍ଟ ହିଁ ଆନ୍। ବାହ୍ମଣ କାଷ୍ଟରେ ବି ବୈଷ୍ଣବ ଲୋକ୍ ବି ବିହା ଚୁରା କରୁଛନ୍, ବାକି ବ୍ରାହ୍ମଣ ବୈଷ୍ଣବ ଅଲଗା ଅଲଗା ଟିକେ ଆନ୍ ଲେଖେ ଲାଗୁଛେ। ତ ହେଥିଲାଗି ମୁଇଁ ଆପଣମାନଙ୍କୁ କହେସିଁ କି ଆମେ ବାହ୍ମଣ ନୁହୁଁ ବୋଲିକରି ପ୍ରାୟ ଲୋକ୍ କହେସନ୍। ଆଉ କାଏଲ୍ ତ ଜଣେ କହୁଥିଲେ କି ମାନେ ଯେନ୍ ଆମେ ଡେକ୍ ବଜେଇକରି ନା ନାଚୁଥିଲେ କେଁ, ଆଉ ମାନେ ତ ସେଟା ଗୁଟେ ଅଲଗା ଟାଇପ୍‌ର ଗାନା ଥିଲା, ଯେନ୍ଟା କି ସେମାନେ ବଜଉଥିଲେ, ତ ବହୁତ ଲୋକ୍ କହୁଥିଲେ କି ଦିଦି ତମେ କିସାନ୍ ଲୋକ୍ ଆଅ କେଁ ବୋଲିକରି। ତ ହେନ୍ତା ନୁହେଁ, ସେ ଗୀତ୍ ଥି ହେନ୍ତା କେନ୍ତା କରି ମାନେ କି ଜାନି ପକାସନ୍ ଲୋକ୍, ହେନ୍ତା କିଛି ନୁହେଁ। ଲୋକ୍ ଜରୁରୀ ନୁହେଁ କି ମାନେ କି ଜାତି ସାଙ୍ଗେ ଗୀତ୍ର କିଛି ହେନ୍ତା ଇଏ ନାଇଁନ। ମାନେ ଭଲ୍ ଲାଗଲା ଯେନ୍ ଗୀତ୍ ଥି ଟିକେ ଡାନ୍ସ ଭଲ୍ ହେସି ନା, ଏନ୍ତା ଟାଇପ୍‌ର ଡାନ୍ସ, ସେ ଗୀତ୍ ଲଗେଇକିରି ଇଟା ନାଚିଛନ୍। ଆଉ ବାହ୍ମଣ ମାନକର୍ ଗାନା କେନ୍ଟା, ଗୁସେଇଁ ମାନକର୍ ଗାନା କେନ୍ଟା କି ଅଲଗା କାହାର ହେନ୍ତା କିଛି ଖରାପ୍, ମାନେ ମତେ ଭଲ୍ ନାଇଁ ଲାଗଲା ଟିକେ ହେ ଜିନିଷଟା। ତ ସମକିରର୍ ଲାଗି ଗାନା ତ ଗାନା ଏ, ସେଥି ଜାତି ଆଉ ପ୍ରଥା କିଛି ନାଇଁ ଲାଗେ। ତ କେହି ବି ଏନ୍ତା କମେଣ୍ଟ ମାନେ ନାଇଁ କରବେ, ଟିକେ ବୁଝି ସୁଝିକିରି, ମାନେ ଗଲତ୍ କମେଣ୍ଟ ବୋଲି ମୁଇଁ ନାଇଁ କହେବାର୍, ବାକି ଟିକେ ଯେନ୍ତା କି ଜାତି ଥି ମାନେ ଜାତିରେ କିଛି ମାନେ ଖରାପ୍ ଅସର୍ ନାଇଁ ପଡ଼ୁ କେନ୍ସି ବି ଜାତିକେ, ହେଇ ହିସାବରେ କିନି କମେଣ୍ଟ କରବେ ଟିକେ ଜାନିକରି। ତ ଟିକେ ହେଇଟା କହେବାର୍ କେ ଚାହୁଁଛେଁ, ମତେ ଭଲ୍ ନାଇଁ ଲାଗଲା ତ ଟିକେ ବେଲେ ହେଥିର୍ଲାଗି କହିଦଉଛେଁ ଆପଣମାନଙ୍କୁ ବି। ତ ଦେଖୁନ୍, ଇଟା କିନି କାଲୋ ମାଏଟ୍ ମୁଟା କାଁ କାଣା ଦେଇଦେଲେ, ତାପରେ ଆମେ ଇହାଦେ ଘରକେ ଯିମୁ। ଆଜକା ମୋର୍ ଭାଇର ବରୁ ବି ଏ, ଆଉ ରୋଶନୀ ବରୁ କାଁ କାଣା ହେନ୍ତା କରସନ୍ ଯେ, ହେଟା ମାନେ ସବୁ ମୁଇଁ ଆପଣମାନଙ୍କର୍ ସାଙ୍ଗେ ସେୟାର କରମି। ଆଉ ଦିଦି ମାନେ ବି ଆସବେ ଲେଖେ ଲାଗୁଛେ ଏଚକା। ମୁଇଁ ନା ଦିଦି ଯେନ୍ କାନ୍ତିପ୍ରିୟା ଦିଦି ନାଇଁ କେଁ, ସେ ଦିଦିକେ କିନି ପୁରା ଭୁଲି ଗଲି କହେବାର୍ ଲାଗି, ସତ୍ କହେବାର୍ କେ ଗଲେ। ମୁଇଁ ହେ ଦିଦିକେ ଖାଲି ନାଇଁ କହିପାରିଲି, ତ ସେଥିର୍ଲାଗି ସରି ଦିଦି। ଆଉ ଯଦି ଭିଡିଓ ଦେଖୁଛ ବେଲେ ମତେ ଟିକେ ମାଫ୍ କରିଦେବ, ମୁଇଁ କିନି ମୋର୍ ମାଇଣ୍ଡରୁ ପଲେଇ ଗଲା। ମୁଇଁ ପଛେ ଭାବଲି, ମା, ମୁଇଁ ଦିଦିକେ କହି ନାଇଁ ପାରିଲି ଗା ବୋଲି। ସେତ୍କି ବେଲେ ବହୁତ ଲେଟ୍ ହେଇଯାଇଥିଲା ନ, ଯେତେବେଲେ କି ମୁଇଁ ତମକୁ କହେବାର୍ କେ ଚାହୁଁଥିଲି, ତ ହେଥିର୍ଲାଗି ସରି। ଏଇଟା ମୋର୍ ମାମୁଁ ଆନ୍ ଦେଖୁନ୍, ଆଉ ମୋର୍ ମାମା ପରେ କିଛି ଆପଣମାନଙ୍କର ସାଙ୍ଗେ କଥା ହେବେ, ଟିକେ ଶୁନ। ଚଲ। କହ, କାଁ କାଣା କହିବ? ମୁଁ ଏନି ଜାନେ ହେଗା। ହେଲା ତ ବହରଉଛନ୍। ହୁନେ ହିନେ ବୋଲୁଥିଲ କାନି, କହ। ହେଗା ନି ଜାନେ, ନି କରୁଥିଲ ବୋଲେ ବି କରୁଥିଲି ହେଟା, ବୁଝିଲ? ଏଛେନ୍ କାଁ କରୁଥିଲି? ଭିଡିଓ ବନାଲି ବୋଲେ। ଆଉ ମାଏଟ୍ କୁଡ଼ିକିରି ଆସ୍ଲା ପରେ ଇଟା ମୁଇଁ ଭିଡିଓ ଟିକେ ସୁଟ୍ କରୁଛେଁ। ଇଟା ମୋର୍ ମାଉସୀ, ବଡ଼ ମା, ଆଉ ମୋର୍ ନାନା, ଇ ସବୁ ମାନେ କିନି ସଭେ ତୁନ୍ ଶାଗ୍ ଇଟା କଟା, ଛୁପା, ବଛା କରୁଛନ୍। ଇଟା ଦେଖୁନ୍ ମୋର୍ ବାପାର ଡ୍ରେସ୍, ଯେନ୍ଟା କି ସେ ଆଜକା ପିନ୍ଧବେ ବସିକରି। ଆଉ ମୁଇଁ ଇଟା ଅର୍ଡର କରିଦେଇଥିଲି ଅନଲାଇନ୍ରୁ। ଆଉ ବହୁତ ଲୋକ୍ କହେଲେ କି ମହାରାଜ ଯେତେବେଲେ ପିନ୍ଧିଥିଲେ ନା, ଏ ଦିଦି ମହାରାଜ ପାଲା କରିଗଲା ମେନ୍ତା ଦିଶଛନ୍। ତ ମୋର୍ ବାପାକେ ମୁଇଁ କହେଲି, "ବାପା, ତୁମେ ବି ହେନ୍ତା ଦିଖୁଛ ଗୋ" କହିକିରି ବୋଲେ ମୋର୍ ବାପା ହସୁଥିଲେ। ତ ଏଇଟା ଦେଖୁନ୍ ମୋର୍ ମା କିନି ଗୁଡୁକେ ଆମର୍ ଏଇଟା ପୂଜା ମାନେ ମୁଡ଼ିଆ ମରେଇକିରି ବହରାବା ଇହାଦି। ଆଉ ମଙ୍ଗନ ହାଣି କେକେଟା ମାନେ ସବୁ ଇଟା ମାନେ କେନ୍ତା କେନ୍ତା କରସନ୍ ଯେ ଧୀରେ ଧୀରେ ମୁଇଁ ଆପଣମାନଙ୍କୁ ଦେଖାମି ଏକା ସବୁ। ଆଉ ଭିଡିଓ ମାନେ କାଁ କରବ, ଲେଟ୍ ହେଇଯାଉଛେ, ଆଉ ଏଡିଟିଂ କରି ନା ପାରବାର୍, ଜଲ୍ଦି ଜଲ୍ଦି କରି ଟିକେ ଟିକେ କରି କରୁଛେଁ। ଆଉ ବେଶୀ ଲମ୍ବା ଲମ୍ବା ଭିଡିଓ ବି ନାଇଁ ଛାଡ଼ବାର୍ ନା, ତ ନାଇଁ ତ ହେଥିର୍ଲାଗି ରହିଯାଉଛେ ସେଟା। ଲମ୍ବା ଲମ୍ବା ଭିଡିଓ କଲେ କାଣା ହେସି ନା, ଲୋକକୁ ଟିକେ ବୋର୍ ଲାଗି ବସ୍ସି, ମାନେ ପ୍ରାୟ ଲୋକର୍ ପାଖେ ଟାଇମ୍ ନାଇଁନ। ଆଉ ଟାଇମ୍ ଥିଲେ ଯାଇକିରି ଲୋକ୍ ଟିକେ ମିକେ ଦେଖସନ୍, ତ ହେଥିର୍ଲାଗି ମୁଇଁ ନା କରବାର୍। ତ ଦେଖୁନ୍, ଇଟା ମୋନାଲିସା ଦିଦି ପଲେଇ ଆସିଛନ୍, ତାକର୍ ଘର୍ ଇନୁ କିନି 10-15 ମିନିଟ୍ର ରାସ୍ତା ହେବା। ତ ତାହାକୁ କହିଥିଲି ଆସ୍ବ ଦିଦି ଦୁହି ଦିନ ବୋଲିକରି, ତ ସେ ଆଇସଛନ୍। ତାପରେ ଇନ ପୂଜା ପାଠ୍ ବସାଲେନ କରବାର୍ ଲାଗି। ଆଉ ଇନ ବାହ୍ମନ୍ ଯୁଡ଼େ ଆସିଛନ୍, ଯେନ୍ ମାନେ କି ପୂଜା ପାଠ୍ କରୁଥିଲେ। ଆଉ ଇଟା ଇହାଦେ ବରୁ ଷ୍ଟାର୍ଟ ହେଇଗଲାନ। ତ ଦିଦି ଘରେ ଘାଏ ବାଗିର୍ ରହେଲେ, ଆଉ କହେଲେ କି ମୁଇଁ ଯାଉଛେଁ, ଖାଏଲା ବେଲକେ ଫେର୍ ମୁଇଁ ଖାଏବା ଟାଇମ୍ରେ ଫେର୍ ଆସ୍ମି ବୋଲିକରି। ତ ମୁଇଁ କହେଲି, ଠିକ୍ ଅଛେ ଦିଦି, ଯ ଆଉ ଆସ୍ବ ହେ ଟାଇମ୍ରେ ଏକା କହିକିରି। ତ ସେ ପଲେଇ ଗଲେ। ତାପରେ ଆମେ ଇନ ବଇଛୁଁ ଆଉ ରିଙ୍କିର ଷ୍ଟାଇଲ୍ ଦେଖ ଟିକେ, ଭିଡିଓ ଏକା ପୁରା କରିଦଉଛେ ମୋର୍। ଆଉ ଇଟା କିନି ଗୁଟେ ମାନେ କାଣା କହେସନ୍ ଏଟା କି ନିୟମ ଆଏ ପରେ ବରୁଥିର୍ କି ଏନ୍ତା ବେନି ଗନ୍ଥସନ୍ ବୋଲି। ତ ଇଟା କି କିନି ବହୁତ୍ ହସୁଥିଲେ ମୋର୍ ମାଉସୀ ମାନେ ଦେଖିକିରି କି ମୋର୍ ଭେନେଇ ମୋର୍ ଦିଦିର ଚୁଟି ବନଉଛେ ବୋଲିକିରି। ତ ମୋର୍ ମା ବି ମାନେ କାଣା କହେମି, ହସି ପକଉଥିଲା, ସଭେ ହସୁଥିଲେ ବେଲକେ। ତ ଦେଖୁନ୍, ଏଇଟା ପୂଜା ପାଠ ଷ୍ଟାର୍ଟ ହେଇଗଲା। ସମସ୍ତେ ଅଲଗା ଅଲଗା ଟାଇପ୍ର ପୂଜା କରୁଥିବେ ନା, ସମସ୍ତଙ୍କର ନୀତି ନିୟମ ବି ଅଲଗା ଥିବା, ସମସ୍ତଙ୍କଟା ମ୍ୟାଚ୍ ବି ନା ହଉଥିବା। ତ ଅଧେ ଲୋକ୍ ବି କାଲିର୍ ନାଇଁ, ପରଦିନର ଭିଡିଓରେ କହୁଥିଲେ, ଦିଦି, ଇଟା ଏନ୍ତା ନା କରବାର୍ କଥା, ସେନ୍ତା ନା କରବାର୍ କଥା। ତ ଭିଡିଓ ଫାର୍ଷ୍ଟ ଷ୍ଟାର୍ଟିଂରେ ମୁଇଁ ଯେନ୍ ଦିନ ଦେଲି, ହେଇ ଦିନେ କହିଛେଁ କି କେହି ବି ବହନା ବିଚନା ନା କରବେ। ଯାହାର ଆଡ଼େ ଯେନ୍ତା କରସନ୍, ଯାହାର ଆଡ଼େ ଯେନ୍ତା ମାନେ କି ଚଲି ଆସିଛେ, ସେମାନେ ସେନ୍ତା ହିଁ କରବେ ନା। ଆଉ ଇ ଲୋକର୍ ମାନେ ଆଉ କେନ, ଆଉ ଇ ଲୋକ୍ ବି ହେତ୍କି ମାନେ ନଲେଜ୍ ନାଇଁନ ଇ ସବୁ ବିଷୟ ଥି। ତ ଯିଏ ଯେନ୍ତା ବଡ଼ମାନେ କରବେ, ହେନ୍ତେ ହିଁ କରାଯାଏସି। ତ ଇଟା ଦେଖୁନ୍, ଇଟା ଗୁଟେ ରୁଲ୍, ଯେନ୍ଟା କି ଆମର୍ ଗାଁରେ ତ ବୋଧେ ନାଇଁ ହୁଏ, ମୁଇଁ କେନ୍ସି ନ ନାଇଁ ଦେଖିଥି। ଆଉ କରୁଥିବେ ହେଲେ କରୁଥିବେ, କାଏଁଯେ ବଏଲେ ମୋର୍ ଭଞ୍ଜା ଘରେ ବରୁ କଲୁଁ କିନି ଆମେ, ବେଲେ ଏନ୍ତା ନାଇଁ ହେଇଥି। ତ କହି ନା ହୁଏ, ତାକର୍ ଆଡ଼େ ଏନ୍ତା କରୁଥିବେ। ତ ଇଟା ଶୁଏଇଛନ୍ ଗୁଡୁକେ ମୋର୍ ମା'ର କୁଲେ, ମାନେ ଛୁଆରୁ ଯେନ୍ତା ଯେନ୍ତା ମାନେ ହେଇଥିସି ତାର୍ ସାଙ୍ଗେ, ତ ସେ ସବୁ ଜିନିଷ୍ ପରେ ଇନ ଦୋହରାସନ୍ କି ଛୁଆ ଦିନୁ ଇ ସବୁ ଜିନିଷ୍ ତାର୍ ସାଙ୍ଗେ ହେଇଥିଲା, ତ ସେଥିର୍ଲାଗି ଇ ସବୁ ଜିନିଷ୍ ମାନଙ୍କୁ ଫିର୍ ସେ ଇମାନେ କରସନ୍। ତ ଇଟା ଶୁଏଇକରି ତାପରେ ନାହି କାଟସନ୍, ଯେନ୍ଟା କି ମୋର୍ ମା କାଟବା ଇହାଦେ। ତ ନାହି କାଟସନ୍, ତାପରେ ଛୁଆକେ ଗୋଧାସନ୍, ତାପରେ ଇଟା ଗୁରସ୍ ପିଆସନ୍, ହେନ୍ତା କାଁ କାଟା, ମାନେ ଛୋଟ୍ ଛୁଆକେ ଯେନ୍ତା କରସନ୍, ହେନ୍ତା ଟାଇପ୍ର ଇଟା କରାହେବା। ତ ଆପଣମାନେ ବତାବେ, ଆପଣମାନଙ୍କର୍ ନ ଏନ୍ତା କରସନ୍ କି ନାଇଁ କରନ୍ ଯେ, କହେଲେ ଜାନି ବି ପାରମି ମୁଇଁ କି ନାଇଁ କରସନ୍ ସବୁଆଡ଼େ ବୋଲିକରି। ତ ଦେଖୁନ୍, ଇନ କଥାବାର୍ତ୍ତା ଚାଲିକିରି ତାପରେ କାମ୍ ବି ଚାଲିଛେ। ଆଉ ତାପରେ ଇନ କିନି ଗୁଡୁର ବାଲ୍ କଟା ହଉଛେ, ମାନେ ମୁଣ୍ଡନ ଯେନ୍ କରାସନ୍ ସେଟା ହଉଛେ। ମୁଣ୍ଡନ କରି ସାରଲା ପରେ ତାପରେ ପଏତା ବଦଲାସନ୍, ତିନ୍ ଚାର୍ ଲୋକ୍ ହେଇକରି କି ପାଞ୍ଚ ଲୋକ୍ କି ସାତ ଲୋକ୍ ଆଇଜେ, ହେନ୍ତା ହେଇକରି ପଏତାକେ ବଦଲାବେ, ମାନେ ବଦଲାବେ ନାଇଁ ଗା, ପଏତା ପିନ୍ଧାବେ, ସରି, ପାସରି ଦଉଛେଁ, ପଏତା ପିନ୍ଧାବେ। ତ ଦେଖୁନ୍, ଇଟା ପଏତା ପିନ୍ଧଉଛନ୍, ତିନ୍ ଚାର୍ ପାଞ୍ଚ ଲୋକ୍ ବୋଧେ କି ତିନ୍ ଲୋକ୍ ଆଞ୍ଜି କି ଜାନେ। ତ ବସ୍ ଇଟା ପାସରି ହେଇଯାଏସି, କାଁ କରବ, ଭଏସ୍ ଓଭର୍ ଦେଲା ବେଲେ କେତେ ଲୋକ୍ କାଣା କରିଥିସନ୍ ଯେ କିନି ଭୁଲି ହେଇଯାଏସି, ଆଉ ମୁଇଁ ଉଲ୍ଟା ପୁଲ୍ଟା ବି କେହେକେ କହିଦେସି। ଆଉ ତାରିଖ ଆଉ ଦିନ ତ ପ୍ରାୟ ମୁଇଁ ଭୁଲ୍ ନ କହେସି, ଯେନ୍ଟା କି ସମସ୍ତେ ଜାନିଛନ୍। ତାପରେ ଦେଖୁନ୍, ଇଟା ଆମର୍ ବେବିକେ ବି ଆଜକା ତେଲ୍ ଉତରାବେ, ବାହ୍ମନ୍ ଯେନ୍ ନା ଉତରାସନ୍ କା ତେଲ୍, ଇଟା ଆମେ ଚଢ଼େଇଥିଲୁ, ତାପରେ ଉତରାସନ୍। ତ ଇଟା ହେଇଟା କରା ହଉଛେ। ତାପରେ ଗଧା ବୁଢ଼ା ସବୁ କରିକିରି ଯେନ୍ ସାତ ଘରୁ ପାଏନ୍ ଆନିକିରି ଗଧାସନ୍। ତ ଇ ସବୁ ଜିନିଷ୍ ମାନେ ଆଜକା ଇଟା ପୁରା ହେଇଯିବା। କାଏଲକା ବାକି ରହେବା ଖାଲି ବିହାଘରଟା, ଯେନ୍ଟା କି ମନ୍ଦିରରେ ହେବା 1 ତାରିଖ ଦିନ। ଆଉ ଇ ଭିଡିଓଟା ଲେଟ୍ରେ ଯାଉଛେ, ହେଥିଲାଗି ଆପଣମାନଙ୍କୁ ଇଟା 2-3 ତାରିଖ ଦିନ ହିଁ ମିଲବା। ଆଉ ସେ 1 ତାରିଖ ଭିଡିଓଟା କି ଜାନେ, ଭଗବାନ ଜାନବା କେବେ ମିଲବା ଯେ। ତ ମୁଇଁ ଜାନିଛେଁ, ଫିର୍ ବି ଆପଣମାନେ ଦେଖିବେ, ବେସବ୍ରି ସେ ଇନ୍ତଜାର ଥିସି ଆପଣମାନଙ୍କୁ କି ଭିଡିଓ କେତେବେଲେ ଦିଦି ଛାଡ଼ବେ ବୋଲିକିରି। ବହୁତେ ଖୁସି ଲାଗ୍ସି ସତେ। ଆଉ ହେଇଥିର୍ଲାଗି ବୋଲି ହିଁ ଏତେ ବିଜିରେ ବି, ମାନେ ଏନ୍ତା ବିହାଘରର ମାହୋଲ ଆପଣମାନେ ଜାନି ପାରୁଥିବେ କେନ୍ତା ଥିସିଟା। ଏତ୍କି ବିଜିରେ ମୁଇଁ ଭିଡିଓ ଏଡିଟିଂ କରିକିରି, ଭଏସ୍ ଓଭର୍ ଦେଇକିରି ଆପଣମାନଙ୍କର ନିକେ ସବୁଦିନ ଚେଷ୍ଟା କରୁଛେଁ ଇଟା ପଠାବାର୍ ଲାଗି ଭିଡିଓ। ଆଉ ଯେତେବେଲେ ବି ଯାହାର ବି ବରୁ ହେସି ନା, ଯେତେବେଲେ ସନ୍ନ୍ୟାସୀ ଭେଷ ଧରାସନ୍, ମାନେ ବ୍ରାହ୍ମଣ ମାନେ ଯେତେବେଲେ ସନ୍ନ୍ୟାସୀ ଭେଷ କରେଇ ଦେସନ୍ ପୁରା, ତ ସେତ୍କି ବେଲେ ଗୁଟେ ମାହୋଲଟା ପୁରା ଇମୋସନାଲ୍ ମାନେ ହେଇଯାଏସି ପୁରା, ଦେଖବ କନ୍ଦନିଆ ଯେନ୍ଟା କି, ତ ହେନ୍ତା ଟାଇପ୍ର ହେଇଯାଏସି। ବରୁଥି ବି ବହୁତ୍ କାନ୍ଦି ଲାଗ୍ସି, ଯେତେବେଲେ ଭିକ୍ଷାମ୍ ଦେହି, ଭିକ୍ଷାମ୍ ଦେହି ବୋଲିକିରି ଯେତେବେଲେ ସେମାନେ ମାଗୁଥିସନ୍ ନା, ବହୁତ୍ କାନ୍ଦି ଲାଗ୍ସି। ଆଉ ଇ ଟାଇମ୍ରେ ମତେ ଖାଲି କାଣା ୟାଦ୍ ଆସୁଥାଏ ଜାନିଛନ୍ କେଁ? ମୁଇଁ ଖାଲି ଭାବୁଥାଏଁ କି ଛୁଆ ଦିନୁ ମୋର୍ କାକା, ମାନେ ଆମର୍ ଗୁଡୁ ଛୁଆମାନଙ୍କର୍ ମାନେ ମୁଡ଼୍ ନୁଗା ତାକର୍ ବାପାର ସାୟା ପଲେଇଗଲା ଦେଖ ହେଁ। ଆଉ ସେ ଆମର୍ ଗୁଡୁ କିନି ଛୁଆ ଦିନୁ, ମାନେ ସେ ଯେଭୁନୁ ଜାନଲାନ, ତେଭୁନୁ ସେ ତାର୍ କାମ୍ ବୁତାଥି ଲାଗିଛେ, ପଢ଼ା ଛାଡ଼ିଦେଲା ହେଁ, ଅଧା ଅଧା ମାନେ 8-9 ତକ୍ ପଢ଼ଲା ଆଉ ଛାଡ଼ିଦେଲା। ତାପରେ କାମ୍ କରବାର୍ ଥି ଲାଗଲା, କାମ୍ କରିକିରି ସବୁ ପଏସା ପତର୍ ମୋର୍ କାକିକେ କେତେ ହେଲ୍ପ କରିଛେ ଛୁଆ ଦିନୁ। ମାନେ ଯେତେବେଲେ କି ତାର୍ ଖେଲବାର୍ ଖାଏବାର୍ ଦିନ୍ ଥିଲା, ସେ ଟାଇମ୍ରୁ ସେ କିନି ଇ ସବୁ କାମ୍ କରିକିରି ମୋର୍ କାକିକେ ବହୁତ୍ ହେଲ୍ପ କରିଛେ, ଆଉ ଏଖେନ୍ ବି କରୁଛେ। ତ ସେ ସବୁ ଜିନିଷ୍ ମାନେ ମାଇଣ୍ଡରେ ମୋର୍ ବୁଲୁଥାଏ, ଆଉ ଭାବୁଥାଏଁ କି ମୋର୍ କାକା ଥିଲେ ଭାଏଲ୍ ଇ ସବୁ ନାଇଁ ହେଇଥିତା, ମୋର୍ କାକା ଥିଲେ ଇହାଦେ ବି ଇ ଛୁଆଟେ ହିଁ ଥିତା, ଇତାକେ ଘର୍ ସଂସାରର କିଛି ଇଏ ନାଇଁ ହେଇଥିତା, ଯେନ୍ଟା କି ଇହାଦେ ହେଇଛେ, ମାଲୁମ୍ ଅଛେ ସବୁ କି କେନ୍ତା ଘର୍ ଚଲବା, କାଣା କରବା ଇ ସବୁ। ତ ଛୁଆ ଲୋକର୍ ମାଇଣ୍ଡରେ ଇ ସବୁ ଇହାଦେ ନାଇଁ ଥିତା, ଯେତେବେଲେ କି ମୋର୍ କାକା ଥିତା ଇହାଦେ ଇ ଟାଇମ୍ରେ। ତ ହେ ସବୁ ଭାବୁଥିଲି ଖାଲି। ଭବନ ଭିକ୍ଷା ନିତ୍ୟାନନ୍ଦ କରି ପରାଭୟ କରି ସୌନ୍ଦର୍ଯ୍ୟର ଭବତି ଭିକ୍ଷା ଦେହି, ଭବତି ଭିକ୍ଷା ଭବତି ଭିକ୍ଷା ଦେହି ପ୍ରକୋଣ ଭବତି ଭିକ୍ଷା ଦେହି। ତ ବସ୍ ଇହାଦେ ପୂଜା ପାଠ ସବୁ ସରିଯାଇଛେ, ଅଧାତିଆ ଲୋକ୍ ଇଟା ଖାଏବାର୍ କେ ବି ବସି ଗଲେନ। ତାର୍ ପରେ କିନି 2 ନେଇଗା 2:30 କି 3 ବଜେ ଗୁଟେ ରୋଷାଣି କରି ଯିବେ, ଆଉ ଗଧା ବୁଢ଼ା କରିକିରି ସବୁ ଫେସନ୍ ଫାସନ୍ କରିକିରି। ତ ଇଟା ଦେଖୁନ୍, ମୋନାଲିସା ଦିଦି ପଲେଇ ଆସିଥିଲେ। ତ ଇଟା ମୁଇଁ ଅଟକିଥିଲି ସାଙ୍ଗେ ଖାଏମୁ ବୋଲି, ଇଟା ଆସିଲେ କି ଇଟା ଖାଉଛୁଁ ଆମେ। ଆଉ ସିଆଡ଼ଟା ମୋର୍ ନାନାର ଝିଅ ଏ, ଆଉ ତିନ୍ହି ଲୋକ ଏଇଟା ବସିକିରି ଆମେ ଖାଉଛୁଁ। ମହାରାଜ ଇଟା ଭିଡିଓ କରୁଥିଲେ, ତାପନେ କେତେବେଲୁ ଖାଇଥିଲେ ନ। ଆଉ ଇଟା ଲେଟ୍ ହେଇଯାଇଥିଲା ନ, 2-2:30 ଆଡ଼କେ ହେନ୍ତା ହେଇଯାଉଥିବା। ଆଉ ଘଡ଼ି ଘୁଡ଼ା ତ ନାଇଁ ଦେଖବାର୍, ଯେନ୍ତା କି ମୁଇଁ ବତାଲି। ତାର୍ ପରେ ଦିଦି ପଲେଇଥିଲେ। ତାପରେ ଇଟା ଦେଖୁନ୍, ଆମେ ଇଟା ବାହାରଲେ, ଇଟା ପିଲାକେ ରେଡି କରିକିରି, ସେ ରୋଷାଣି କରବାର୍ ଲାଗି, ଯେନ କି ତିନିଟା ଗାର୍ କି କେତେଟା ଗାର୍ ଦେସନ୍ ଆଉ ସେ ଡେଗବା, ଆଉ ସେତ୍କି ବେଲେ ମାମୁଁ ମାନେ ଛେଁକସନ୍। ତ ସେ ସବୁ ଜିନିଷ୍ ମାନେ ବି ବହୁତ୍ ଟି ସେନ୍ତା ଲାଗ୍ସି ନା। ମୋର୍ କାକି ତ ବହୁତ୍ ଟି କାନ୍ଦଲେ ଯେତେବେଲେ କିନି ଗୁଡୁକେ ପଏସା ଦେଇକିରି ଭିକ୍ଷା ଦେଲେ, ଆଉ ଯେତେବେଲେ ଖୁଆଲେ ନା ବହୁତ୍ ଟି କାନ୍ଦଲେ। ତାକର୍ କାନ୍ଦି ଦେଖିକିରି ସେନ ଯେତ୍କି ଲୋକ୍ ଥିଲେ ନା ସମସ୍ତଙ୍କର୍ ଆଁଖି ପୁରା ପାଏନ୍ ପାଏନ୍ ହେଇଗଲା। ତ ବସ୍ ଇଟା ଦେଖୁନ୍ ଇନ ଇନ ଆସିକରି ଆମେ ଠାଡ଼୍ ହେଇଛୁଁ। ଇନ ତିନ୍ ବଟିଆ ଥିସି, ତିନ୍ ବଟିଆ ଯେନ ବାଟ୍ ଥିସି, ସେନ ହିଁ ସବୁ କରସନ୍। ତ ଇଟା ଆମର୍ ଗୁଡୁ ଆସୁଛେ, ଆଉ ତାହାକେ ଶିଖେଇ ଦେଇଥିଲେ କି ତୁମେ କାହିଁ ମାନେ ଗାର୍ ଡେଗବ ନାଇଁ, ଗାର୍ ଡେଗବାର ଆଗରୁ ମୁଇଁ ଧରି ପକାମି, ଆଉ ତୁମେ ଏନ୍ତା ଏନ୍ତା କହେବ ବୋଲିକିରି ତାହାକେ ଆଗରୁ ଶିଖେଇ ଦେଇଥାନ୍। ତ ଟିକେ ଶୁନୁନ୍ କାଁ କାଣା ହଉଛେ ଇଏ। ପଢବ। କେତେ ତକ୍ ପଢବ? ହଁ, ଚଲ। ଦିଅ। କାଣା ଲେବ ତୁମେ କହ ତ, ଖାଲି କହେବ ହେଲେ ତ। ବିହା ଗୁଟେ କରେଇ ଦେ, ଆର୍ କାଣା ଦେବା? ତମର ଝିକେ ଦେବ। ପାଠ ଯେତ୍କି ପଢି ପାରବି, ହେତ୍କି ପଢାବ କହ। ହଁ, ଚଲ, ପଢାମୁ, ଚଲ। ଠିକ୍ ଅଛେ, ଚାଲ। ଆଉ କିଛି ନି ମାଗୁ ତ, ହେତ୍କି ତ। ଆଉ କିଛି ନି ମାଗୁ ତ। ଟିକେ ଦୂର ନାଇଁ ଯାଅ। ପାଖରେ ଟିକେ, ପାଖରେ। ପାଖରେ। ପେଟ ପୋଇ ଦଉଛି। ଆଉ ଇ ସବୁ ହେଲା ପରେ ଆମେ ଇଟା ଘରକେ ୱାପସ୍ ଯାଉଛୁଁ। ଆଉ ଇ ଜାଗାଟା ବି କିନି, ଟିକେ ଦୂର୍ ଅଛି, ଯେନ୍ତା କି 10-15 ମିନିଟ୍ର ରାସ୍ତା ଏ, ଚାଲି ଚାଲି ଆସ୍ବ ଯିବ। ବହୁତ୍ ଟି ଖରା ବି ଚାଲଲାନ, ଇହାଦେ ଦେଖ ଖରା ମାସ୍ ବି ତ ପୁରା ପଲେଇ ଆସ୍ଲାନ ବାଗି ଲାଗୁଛେ। ବହୁତ୍ ଟି ଗହଦୁଛେ ଆଉ କିନ ଜାଡ଼ ଲାଗୁଛେ, ଶାଲ୍ ସୁଲି ଉଢ଼ବାର୍ କେ ବି ଆଉ ନାଇଁ ଲାଗବାର୍ ନୁ। ଆଉ ଭଲ୍ ମାନେ ଇ ଟାଇମ୍ଟା ଠିକ୍ ଏ, ବିହା ବର୍ ଯାହା ବି କରୁଛନ୍, ଏନ୍ତା ଟାଇମ୍ରେ ଫଗୁନ୍ ମାସର୍ ପହେଲା ପହେଲା କରିଦେଲେ କିନି ଫାବି ଯିବାରେ। କାଁଜେ ବେଲେ ବେଶୀ ଜାଡ଼ ବି ନାଇଁ ଲାଗେ କି ବେଶୀ ଗରମ ବି ନାଇଁ ଲାଗେ। ତ ଏନ୍ତା ଟାଇମ୍ରେ କିନି ଲୋକକୁ କିଛି ଅସୁବିଧା ବି ନାଇଁ ହୁଏ, ବିହା ବର୍ ନିପଟି ଯାଏସି, ତୁନ୍ ଶାଗ୍ ବି ଶସ୍ତା ହେଇଥିସି। ତ ଇଟା ଘରକେ ଆନଲା ପରେ ଇଟା ଗାଲ୍ ଗୁଲି ସେଁକି କରି ଘରକେ ନେବେ ଭିତରକେ। ତାପରେ ଆମର୍ ଗୁଡୁ କିନି ମୋର୍ ମା ବାପାର ଗୋଡ଼ ଧୁଇବା। ଆଉ ଇ ଛୋଟ୍ ଛୋଟ୍ ଜିନିଷ୍ ମାନେ କିନି ୟାଦ୍ ରଖବାଟା ବି ମହା ମୁସ୍କିଲ୍ ଏ। ଇ ଲୋକର୍ ବେଲେ ହେନ୍ତା ଜାନି ହେବା କିନି ବାଗି ଲାଗ୍ସି। ଆଉ ଯେତେବେଲେ ଜାନିଥିବ, ମାନେ ଯେତେବେଲେ ଦେଖବ ହେତ୍କି ବେଲେ ଖାଲି ଦେଖି ଯାଏସି, ସୋର୍ ନାଇଁ ହୁଏ କି ଏନ୍ତା କରସନ୍, ସେନ୍ତା କରସନ୍ ବୋଲିକରି। ଯେତେବେଲେ ନିଜର୍ ମୁଡ଼କେ ପଡ଼ବା ହେତ୍କି ବେଲେ ମାନେ ଜନା ପଡ଼୍ସି କି ଇଟା କେତେ କଡ଼ା ଜିନିଷ୍ ମାନେ ଏ। ମାନେ ସୋର୍ କରି କରି ସବୁ ରସମ୍ ପୁରା କରବାଟା ବହୁତ୍ ବଡ଼୍ ଜିନିଷ୍ ଏ। ସମସ୍ତେ ଯେତେବେଲେ ବଡ଼୍ ଲୋକ୍ ହେସନ୍ ନା, ସଭେ ମାନେ ଜାନିଥିସନ୍ ସେମାନେ, ଆଉ ତାଙ୍କର୍ ଲାଗି ବୋଲିକରି ଏନ୍ତା ଜିନିଷ୍ ମାନେ ସମ୍ଭବ୍ ହେଇପାରସି। ନାଇଁ ତ ମୁଇଁ ଏଇଟା ଭାବସିଁ କି କେନ୍ତା ସେ କରସନ୍, ଏଇଟା କରବାରେ, ତାରପରେ ଏଇଟା କରବାରେ ବୋଲିକରି ତ ମତେ ହେନ୍ତା ଲାଗ୍ସି। ତ ହେଥିଲାଗି ମୁଇଁ ଆପଣମାନଙ୍କୁ ବତେଇଦେଲି। ଇଟା ମୋର୍ ନାନୀର ଝିଅ ଗୁଟେ ଦେଖୁନ୍, ଖୁସବୁ, ଗାନା ବାଜୁଥିଲା ତ ସେ ଟିକେ ମୁଡ଼୍ କାନ୍ ହଲେଇ ପକଉଥିଲା। ଆଉ କାଲିର୍ ଭିଡିଓରେ ତାକେ ବହୁତ ପସନ୍ଦ କଲେ ସଭେ କି ବଢ଼ିଆ ନାଚୁଛନ୍ ତମର୍ କାକିର୍ ନାନୀର୍ ଝି ବୋଲିକରି। ତ କାଁ କରବ, ସେ କିନି ଆଉ ବି ବହୁତ ଏନ୍ଜୟ କରିଥିତା, ବାକି ତାର୍ ଡେଢ଼ ଶ୍ୱଶୁରଟା ପଲେଇଗଲା, ମାନେ ଖରାପ୍ ହେଇଗଲେ ଯେନ୍ଟା କହୁଛେଁ ମୁଇଁ, ଖରାପ୍ ହେଇଗଲେ ବେଲେ ତାହାକେ ମାନେ ହଠାତ୍ କରି ଯିବାର୍କେ ପଡ଼ଲା। ତାହାକେ ହେଲେ କାଣା ଭଲ୍ ଲାଗିଥିବା କେଁ? ନିଜର୍ ବହେନ୍ର ଗୁଟେ ବିହା ହଉଛେ ଆଉ ଏନ୍ତା ଦୁଃଖର୍ ମାନେ କି ମହଲଟା ହେଇଗଲା ପୁରା। ତ ସେଥିଲାଗି। ଆଉ ତାପରେ କିନି ଇଟା ଦେଖୁନ୍ ଘରକେ ଇଟା ଖାନା ପିନା ମାନେ କି ଯେନ୍ଟା ବି ଟିକେ ମିକେ ମିଠା କାଁକାଡ଼ା ଖୁଆସନ୍, ଖୁଏଇକିରି ଘରକେ ଢୁକାଲେ। ଆଉ ଇଟା ଆଶୀର୍ବାଦ ନଉଛେ ବଡ଼୍ ମାନକର୍ନୁ, ସବକର୍ନୁ। ଇଟା ମୋର୍ ନାନା। ମୋର୍ ଆଇକେ କହୁଥିଲେ ସଭେ କି ତମର୍ ଆଇ ନା ଆସି କେଁ, ଆଇ ନା ଆସି କେଁ ବୋଲି। ମୋର୍ ନାନୀ ବି ଆଇଛେ, ବାକି ମୁଇଁ ଭିଡିଓରେ ନାଇଁ ଆନି ପାରିଥି ତାହାକେ। ତ ଇହାଦେ ମୁଇଁ ଆପଣମାନଙ୍କୁ ଦେଖେଇଦେମି ମୋର୍ ନାନୀକେ। ଦେଖୁନ୍, ଇଟା ମୋର୍ ନାନୀ। ଆଉ ଏଆନି ତତେ ସଭେ ଖୋଜୁଛନ୍, ଭିଡିଓ ଟିକେ ହେଇଯା କହିଥିଲି ମୁଇଁ, ତ ତାପନେ ଇଟା ଭିଡିଓଟେ ହେଇଛେ। ଆଉ ତାପନେ କିନି ରହିଯାଇଛେ, ମାନେ କି ବିହା ସରଲା, ଆମେ ତ ଇଟା ପଲେଇ ଆସ୍ଲୁନ କହ, ଇ ଭିଡିଓ ମାନେ ଲେଟ୍ରେ ଯାଉଛେ, ନାଇଁ ତ କିନି ଆମେ ପଲେଇ ଆଇଲୁନ ଘରକେ, ଆମର୍ ଘରକେ ବେଲେ ଗୋଡ଼ପୋସ୍କେ। ତ ମୋର୍ ନାନୀ କିନି ରହିଗଲା 2 ଦିନ୍, ମାନେ ସଭେ ପଲେଇ ଯିମା ତ ଛିନା ହେଇଯିବା କହେଲେ। ଆଉ ମୋର୍ ଆପା କହେଲେ କି ତୁଇ ରହିଯା ଗୋ କହିକିରି। ତ ଇନ ମୋର୍ ନାନୀ ଆଉ ବେବି କରି ବହୁତ୍ କାନ୍ଦା କୁନ୍ଦି ହଉଥିଲେ କି ମୋର୍ ନାନୀ କହୁଥିଲା କି ତୁଇ ଥିଲୁ ଯେ ଭଲ୍ ଲାଗୁଥିଲା, କେଭେ କେନ୍ତା ଆଉଥିଲୁ ଇନକେ, ତୁଇ ନାଇନ ବେଲେ ଏଖେନ୍ ଆଉ ଘରଟା ଘର୍ ବାଗିର୍ ନାଇଁ ଲାଗେ, ଆସ୍ବାର୍ କେ ବି ଇଚ୍ଛା ନାଇଁ ହୁଏ ବୋଲିକରି ଇଟା କହୁଥିଲା। ଆଉ ଇଟା ମାହି ବି ପଲେଇଛେ ଦେଖୁନ୍। ମାହି ଘରେ 28 ତାରିଖ ଆଇଲେ, ମାନେ ସେ ସନ୍ଧ୍ୟା ବେଲକେ, ହଁ, ହେନ୍ତା ସନ୍ଧ୍ୟା ବେଲକେ ନ ଆଇଲେ। ଆଉ ତାକର୍ 1 ତାରିଖକେ ମୁଇଁ କହିଥିଲି ନାନୀ ଘରକୁ ଆଏବ ଗୋ ନାନୀ, ବିହା ଦିନେ ଆଏବ ଯେ ଭଲ୍ ଲାଗ୍ବା କହିକିରି। ତ ନାନୀ କହିଲେ କି ମୋର୍ କାକାର ପୁଅର ଘର୍ ଦେଖା କରବେ ରେ, ଆଉ ନିଜର୍ ଲୋକ୍ କିନି କକା କାକିଟା ବେଲେ ନାଇଁ ଗଲେ ବି ସେମାନେ ବି ଖରାପ୍ ଭାବବେ, ତ ହେଥିଲାଗି ସେ କିନି ପଲେଇ ଆଏଲେ। ଆଉ ପଟେଇକିରି ପଲାମୁ ଆଏଜ୍ ନ ବଲିକରି। ତ ଇଟା ଆଇଛନ୍ ମାହିକେ ଦେଖୁନ୍ ଟିକେ, କଥା ଶୁନୁନ୍। ଆମର୍ ମାହି ପଲେଇ ଆସ୍ଲା। ଆମର୍ ମାହି ବେନ୍ଦ୍ରୀ ପରେ ପଲେଇ ଆସ୍ଲା, ଦେଖୁନ୍। ମୋର୍ ବେଟା ପଲେଇ ଆଏଲା ରେ। ଆମେ ତ ଏଖେନ୍ ବର୍ଥଡେ ଯିମୁ। ଆମେ ତମକୁ ବି ଦେଖାମୁ। ଆନିକା ବେଟା। ଆଉ ଇଟା ରାତିରର୍ ଟାଇମ୍ ହେଇଗଲାନ। ଇଟା କିନି ଜଣକର୍ ବର୍ଥଡେ ହେଲା, ତ ସାନିଆ କହେସନ୍। ମୁଇଁ ଯାହାର କମ୍ୟୁନିଟିରେ ଫଟୋ ପଠେଇଥିଲି, ମାନେ ଫଟୋ ଛାଡ଼ିଥିଲି, ଦେଖି ବି ଥିବେ, ହାପି ବର୍ଥଡେ କହିକିରି। ତ ସେ କହିଥିଲେ କି ମତେ ଆଏବ ଯେ ଫଟୋ ଟିକେ, ଭିଡିଓ ଟିକେ କରବ କହିକିରି। ତ ଇଟା ଆଇଛୁଁ, ମାହିକେ ବି ନେଇକିରି ଆଇଛେଁ। ତ ସମସ୍ତେ କହିଦେବେ ଘାଏ, "Wish you very very happy birthday Sania" କହିକିରି, ସେ ଖୁସି ହେବେ। ତ ଇ ସବୁ ଥିଲା ଆଜିର ଭିଡିଓ। ନେକ୍ସଟ ଭିଡିଓଟା ମ୍ୟାରେଜର ଭିଡିଓ ହିଁ ଆସ୍ବା। ଆଉ ହେନ୍ତା ଗୁଟେ ଯୁଡ଼େ ଭିଡିଓ ମ୍ୟାରେଜର ଆସ୍ବା, ତାପରେ ମୁଇଁ ନେକ୍ସଟ ପୁରା ଆମର୍ ଘରର୍ ବ୍ଲଗ୍ସ ମାନେ ଛାଡ଼ମି, ଯେନ୍ଟା କି ମୋର୍ ମା ଘରର୍, ମାମୁଁ ଘରର୍ଟା ମାନେ। ତ ଚାଲୁନ୍ ଇ ଭିଡିଓକେ ଏଣ୍ଡ କର୍ମା। ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, ମୋର୍ ଚ୍ୟାନେଲରେ ନୂଆ ବେଲେ ସବସ୍କ୍ରାଇବ୍, ଆଉ ପ୍ଲିଜ୍ ସେୟାର ବି କରିଦେବେ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ। ତାହେଲେ ରଖୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା, good night.